Few moments later. Bank ଆମର ଭରସା ଭାଙ୍ଗିଦେଲା, ତ ଏଖେନ୍ ଆସିଛୁ ଆମେ ଏଟା ମଲ୍‌କେ। କି କି କାଣା କାଣା ଘିନଲନ କି? ମୁଇଁ ଜିନ୍ସ ପ୍ୟାଣ୍ଟଟେ ଘିନଲିନ, ଆଉ ବିଷ୍ଣୁ ଏଟା ଭାବୁଛେ କାଣା ଘିନବା ବୋଲିକରି। ତ ଘିନି ଘୁନା ସାରଲେ ଦେଖଉଛୁ ଆମେ କାଣା କାଣା ଘିନିଛୁ ଯେ। ଏତେ ସାରା ସପିଂ କରିଦେଲୁନ ଯେ ଏଖେନ୍ ତ ବହିବାର ଲାଗି ବି କାହାର। अभी मजा आएगा ना भिड़ू। ବିଷ୍ଣୁ ଏତେ ସପିଂ କରିଦେଲାନ ଯେ, ମୁଇଁ ବି ଏତେ ସପିଂ କରିଦେଇଛେଁ ଯେ ଆଉ ବହି ନାଇଁ ହେବାର୍। ତ ତଲକେ ଯିମା, କେତେ ଟଙ୍କା ହଉଛେ ଦେଖମା କାଉଣ୍ଟରକେ। ଏତେ ସାରା ସପିଂ ଆଏ ଯେ ଝାଲ ଝୁଲି ବାହାରି ଗଲାନ ଏତେ ସପିଂ କରି। ଇନେ ଟିକେ ଏତେ ଆମେ ଏତେ ସାରା ସପିଂ କଲୁ, ହେଲେ ବି ଆମକେ ଇନେ ଏସି ନାଇଁ ଚଲେଇ, ତ ଗରମ ଲାଗି ଯାଉଛେ ପୁରା। ଏତେ ସପିଂ ଜୀବନ ତ କେଭେ ନାଇଁ କରିଥିମୁ। ଏବେ ଭାବ, ଗୋଟେ ସପିଂ ମଲ୍‌କେ ଆସ୍ବ, ସପିଂ ନାଇଁ କଲେ ଗୋଟେ କେନ୍ତା ହେବା? ତ ହେଥିର୍ ଲାଗି ଢୁକିଛୁଁ, ତ ଏଖେନ୍ ସବୁ ନଉଛୁଁ ଆଉ। One eternity later. ଦେଖ, ସେ ଦେଖ, ଫଟୋ ଘିଚି ହେବାର୍ କେ ପଲେଇଛେ। ଟ୍ରାଏଲ୍ ରୁମ୍ ତେ ବି ଫୋନ୍ ବାଜୁଛେ ବେଲେ କାଁ କରବ? ସପିଂ କରିକିରି ଏଖେନ୍ ବାହାରୁଛୁ। ଚାଲ, କାଉଣ୍ଟର ନେ ଦେଖମା କେତେ ଟଙ୍କା ଏଖେନ୍ ଗନବେ ଯେ ମାନେ। କେତେ ସାରା ସପିଂ କଲନ? କିଛି ନି ଗୋ, ହାତେ କିଛି ନି। କେଡ଼େ ପର୍ସ ଧରିଛନ୍ ଦେଖ, ଆମେ ସପିଂ କରିଛୁଁ ଏଖେନ୍। ଏଖେନ୍ କାଉଣ୍ଟରରେ ପଇସା ଦେବେ ତ ହେଥିର୍ ଲାଗି ତାକର୍ ମନଟା ଦୁଃଖ ହେଇଗଲାନ। ବହୁତ ସାରା ସପିଂ କରିକି ଇଟା ଏଖେନ୍ ବାହାରି ଆସ୍ଲେ ବାହାରକେ। ଚାଲ, ତାଙ୍କୁ ପଚରେଇକି ଦେଖମା କେତେ ସପିଂ କଲେ ଯେ। ବିଷ୍ଣୁ, କେତେ ସପିଂ କରିକି ବାହାରଲୁ? ବହୁତ। ଦିଦି, ତମେ କେତେ ସପିଂ କଲ? ମୋର୍ ସାଇଜ୍ ନି ମିଲଲା। ତାକର୍ ପୁରା ସାଇଜ୍ ନି ମିଲଲା। ସତ୍ କଥାଟା ଇଟା କି ଆମେ ବ୍ୟାଙ୍କଟା ବନ୍ଦ ହେଲା ତ ମଲ୍‌କେ ଟିକେ ଟାଇମ୍ ପାସ୍ କରି ଯାଇଥିନୁ। କାଇଁ କରବ ପରେ, ଟାଇମ୍ ପାସ୍ ନାଇଁ ହଉଥାଇ ତ ଗଲୁ, ଦେଖଲୁ, ସେନେ ଜିନିଷଟା ପସନ୍ଦ ନାଇଁ ଆସଲା ତ ପଲେଇ ଆସଲୁ। ଆଉ ଏଖେନ୍ ସପିଂ କରବାର ମୁଡ୍‌ରେ ବି ଆମେ ନାଇଁ ଥାଇ। ସୋଚ୍ ବୁଲବାର ସୁରେ ସୁରେ ବାହାରି ଯାଇଥିନୁ ତିନିଟା। ତ ତମକୁ ମାନକୁ ବି ଠକି ଦେଇଥିଲି କି ଆମେ ଏତେ ସାରା ସପିଂ କରିଛୁଁ, ସେ ପଇସା ଦେବେ ବୋଲିକିରି। ହେଲେ କିଛି ତ ନାଇଁ, ଗୁଟେ ବି ଆମେ ସପିଂ, ସମସ୍ତଙ୍କର ହାତ ଖାଲି ହେ। ଦେଖେଇ ଦିଅ ହାତ ଟିକେ। ଦେଖ, କାହାରିର ହାତେ କିଛି ନାଇନ। ଛତାଟା ଆମେ ଆଣିଥିଲୁ ବୋଲିକିରି ଆମର ହାତେ ଅଛି, ନାଇଁ ହେଲେ କିଛି ନାଇନ, ଆମେ ସପିଂ ନାଇଁ କରି।